ନମସ୍କାର, ମୁଇଁ ଧନେଶ୍ୱର, ଡିଏନ୍ ଷ୍ଟାଇଲ୍ ଚ୍ୟାନେଲ୍‌ରେ ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ସ୍ୱାଗତ। ଯଦି ଆପଣ ଫେସବୁକ୍‌ରେ ପ୍ରୋଫାଇଲ୍ ପିକ୍ଚର୍ ଚେଞ୍ଜ କରବାର୍ ଲାଗି ଚାହୁଁଛନ୍, ତ କେନ୍ତା କରି ଚେଞ୍ଜ କରବେ ପ୍ରୋଫାଇଲ୍ ପିକ୍ଚର୍, ସେଟା ଆଜି ଭିଡ଼ିଓରେ ବତାମି। ତ ମୋର୍ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଅଧାରୁ ଯଦି କାଟିଦେଲେ ବୁଝି ନି ପାରନ୍। କେନ୍ତା କରି ପ୍ରୋଫାଇଲ୍ ପିକ୍ଚର୍ ଫଟୋ ଚେଞ୍ଜ କରବେ, ସେଟା ଆଜି ବତାମି। ତ ମୋର୍ ଚ୍ୟାନେଲ୍‌କେ ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ତ ଆଉ ଡେରି ନି କରୁନ୍, କେନ୍ତା କରି ହେବା ଚାଲୁନ୍ ଦେଖମା। ତ ପହେଲା ଫେସବୁକ୍‌କେ ଯିବେ। ଫେସବୁକ୍‌କେ ଗଲା ପରେ ଦେଖୁନ୍, ରାଇଟ୍ ସାଇଡ଼୍ ତିନିଟା ଲାଇନିଂ ଗାର୍ ଅଛେ, ତ ସେନ୍‌କେ ଦାବି ଦେବେ। ଦାବଲା ପରେ ଦେଖୁନ୍, ଉପରେ ଲିଖା ହେଇଛେ ସି your profile, ତ ସେନ୍‌କେ ଦାବି ଦେବେ। ସେନ୍‌କେ ଦାବଲା ପରେ କ୍ୟାମେରା ଚିହ୍ନା ଯେନ୍ ଅଛେ, ତ ସେନ୍‌କେ ଦାବି ଦେବେ। ସେନ୍‌କେ ଦାବଲା ପରେ ଦେଖୁନ୍, ଇନେ ବାହାରି ଗଲା ସିଲେକ୍ଟ ପ୍ରୋଫାଇଲ୍ ପିକ୍ଚର୍, ସେନ୍‌କେ ଦାବି ଦେବେ। ସେନ୍‌କେ ଦାବଲା ପରେ ଦେଖୁନ୍, ଫଟୋ ମାନେ ବହୁତଟେ ବାହାରି ଗଲା। ଯେନ୍ ଫଟୋ ଦେବାର୍ ଲାଗି ଚାହୁଁଛନ୍, ତ ସେ ଫଟୋକେ ଦାବି ଦେବେ। ସେ ଫଟୋକେ ଦାବଲା ପରେ ଏନେ ଦେଖୁନ୍, କ୍ରପ୍ ଚିହ୍ନାଟେ ଅଛେ, ସେନ୍‌କେ ଦାବି ଦେବେ ଆର୍ ଫଟୋକେ ଆଡ଼ଜଷ୍ଟ କରିଦେବେ। ଯେତେରେ ଫଟୋ ଦେବାର୍ ଲାଗି ଚାହୁଁଛନ୍, ସେତେରେ ଫଟୋକେ ଆଡ଼ଜଷ୍ଟ କରିଦେବେ। ମୁଇଁ ବି ଆଡ଼ଜଷ୍ଟ କରିଦଉଛେଁ, ଏନ୍ତା ଆଡ଼ଜଷ୍ଟ କରବେ। ତାପରେ ଉପରେ ଦେଖୁନ୍, ଡନ୍ ଲିଖା ହେଇଛେ, ତ ସେନ୍‌କେ ଦାବି ଦେବେ। ଡନ୍‌କେ ଦାବଲା ପରେ ଦେଖୁନ୍, ଫେନ୍ ସେଭ୍ ଲିଖା ହେଇଛେ, ସେନ୍‌କେ ଦାବି ଦେବେ। ସେଭ୍ କରିଦେଲା ପରେ ଦେଖୁନ୍, ପ୍ରୋଫାଇଲ୍ ଫଟୋ ଦେହେଲା। ତ ଏନ୍ତା କରି ଦେବେ। ଲୋଡ୍ ହେଇଗଲା। ତ ଦେଖୁନ୍, ପ୍ରୋଫାଇଲ୍ ଫଟୋ ପିକ୍ଚର୍ ଦେଇ ହେଇଗଲା। ତ ଏନ୍ତା କରି ଦେବେ। ବେକ୍ କରିଦଉଛେଁ। ଦେଖୁନ୍, ଦେଇ ହେଇଗଲା। ତ ଏନ୍ତା କରି ଦେବେ।